ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ଗଜା ମୁଗ ବୁଟ ମୁଇଁ କେନ୍ତା କରି କରିଛେଁ ଯେ, ମୁଗ ଆଉ ବୁଟକେ ଇ ଚପର୍‌ରେ ଦେଇ ଦଉଛେଁ। ଚପର୍ ଦେଇକି ଟିକେ ଚପ୍ କରିଦେମି। ଯେନ୍‌ମାନଙ୍କର ଦାନ୍ତ ଦୁନ୍ତି ନାଇଁ ଥାଏ ବି ଏନ୍ତା କରିକିରି ଖାଇପାରବେ। ଦାନ୍ତ ଥିଲେ ବି ଖାଇବାର୍ ଲାଗି ବହୁତ ଜଣଙ୍କର ଅସୁବିଧା ହେସି, ସେମାନେ ଏନ୍ତା କରିକିରି ବି ଆରାମସେ ଖାଇପାରବେ। ଟିକେ କବଲେ କୁବଲା କରି ଖାଇ ହେଇଯିବା। କାଏଁ ବୋଇଲେ ଏଇଟା ମୁଇଁ ଚପ୍ କରିଦେମି, ଆଉ ତାପରେ ସବୁ ପିଆଜ ବି ଚପ୍ କରିଦେମି, ଯାହା ଯାହା ଦେବେ ଏଇଟା ଚପ୍ କରିଦେଇକି ଦେବେ, ଆଉ ଭଲ୍ ଲାଗ୍ସି ଖାଇବାର୍ ଲାଗି। ଖାଇ ବି ହେଇଯାଏସି, ଜଲ୍ଦି ବି ଖାଇ ହେଇଯାଏସି, ଆଉ ବେଶୀ ଟାଇମ୍ ଚାବବାର୍ ଲାଗି ନାଇଁ ପଡ଼େ। ଆଜିକାଲି ତ ସମସ୍ତଙ୍କୁ ନାନା ପ୍ରକାର ବେମାର୍ ଦେଖୁଛନ୍, ଦାନ୍ତ ଦୁନ୍ତି ବି କେତେ ପ୍ରକାର ଅସୁବିଧା ରହୁଛେ। ବୋଇଲେ ଏଇଟା ଦେଖୁନ୍, ଚପ୍ କଲି ଯେ ଦୁଇଟା ଏକା ସାଙ୍ଗେ କରିଦେଲି ବୋଲି ଭଲ୍ ଚପ୍ ନାଇଁ ହେଲା, ହେଥିର୍ ଲାଗି ମୁଗ ଗୁଡ଼ାକ ଚପ୍ ହେଇଗଲା ଆଉ ବୁଟ ଗୁଡ଼ା ସବୁ ଉପରକେ ଉପରକେ ଉଠି ଆଏଲା। ଏକା ସାଙ୍ଗେ କଲେ ନାଇଁ ହୁଏ, ମୁଇଁ ତ କେବେ ଏକା ସାଙ୍ଗେ ନାଇଁ କରି, ଆଜି କମ୍ ଅଛି ବୋଲି କରିଦେମି ବୋଲୁଥିଲି। ହେଲେ ଗ୍ରାଇଣ୍ଡରରେ ଫେର୍ ଦେଇକି ଟିକେ ଗ୍ରାଇଣ୍ଡିଙ୍ଗ କଲେ ହେତେ ଭଲ୍ ନାଇଁ ଲାଗେ, ବେଶୀ ହେଇଯାଏସି ନା ପାଲିସ୍, ଭଲ୍ ନାଇଁ ଲାଗେ, ହେଥିର୍ ଲାଗି ଚପର୍‌ରେ କଲେ ଭଲ୍ ଲାଗ୍ସି। ଯେ ଆଜି ବାଧ୍ୟ ହେଇକି ଟିକେ ଗ୍ରାଇଣ୍ଡରରେ ଦେଲି ହେଟାକୁ। ଏଟା ସବୁକେ ଏକା ସାଙ୍ଗେ ମିଶେଇ ଦେମି। ଆଉ ଏଟା ଧନିଆ ପତ୍ର ଟିକେ କାଟିକି ରଖିଛେଁ ଦେଖୁନ୍, କଳା ଲୁଣ, ଧନିଆ ପତ୍ର ଆଉ ଚାଟ୍ ମସଲା ଦେଇଛେଁ, ଆଉ ଅଧିକା କିଛି ନାଇଁ ଦେଇ। ଲେମ୍ବୁ ଦେଲେ ବି ଭଲ୍ ଲାଗ୍ବା, ଆଉ କାକୁଡ଼ି, ଗାଜର କୁରିକି ଦେଲେ ବି ଭଲ୍ ଲାଗ୍ବା। ହେଲେ ମୁଇଁ ହେଗୁଡ଼ା କିଛି ନାଇଁ ଦେଇ, କାରଣ ଗାଜର ମୋର୍ ପାଖରେ ନାଇଁ ଥିଲା, ମୁଇଁ ନାଇଁ ଦେଇ, ଆଉ କାକୁଡ଼ି ବି ନାଇଁ ଦେଇ। ଆଉ ଏନ୍ତା କରି ଏଟା ସବୁକେ ସାନି ଦେଲି। ଟିକେ ଚଣାଟା ଗ୍ରାଇଣ୍ଡରରେ କରିଛେଁ କିନି, ଟିକେ ବେଶୀ ପାଲିସ୍ ହେଇଯାଇଛେ, ହେଥିଲାଗି ଏଟାରେ ଭଲ୍ କି ନାଇଁ ମିଶଲା, ହେଥିଲାଗି ମୁଇଁ ଦେଖୁନ୍ ହାତରେ ଫେର୍ ତାକେ ସାନି ଦେଇଛେଁ। ହାତରେ ଏଇଟା ରଖିଦେଲି, ହାତରେ ସାନିଦେଲି। ସବୁଆଡ଼େ ଯଦି ନାଇଁ ମିଶଲେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ ନା, ହେଥିଲାଗି ହାତରେ। ଆଉ ଦେଖୁନ୍, ଏଇଟା ଖାଇବାର୍ ଲାଗି ଦେଲି। ଏଇଟା ବାଢ଼ିକି ଦେଇଦେବି, ପ୍ଲେଟ୍ ବାହାର କରିଛେଁ। ଖାଲି ଏଇଟାରେ ମିକ୍ସଚର୍ ବି କେ କେ ମିଶେଇ ଖାଇଲେ ବି ଭଲ୍ ଲାଗ୍ବ ଯେ, କିଛି ନାଇଁ ମିଶେଇଲେ ବି ଏନ୍ତି ବି ଭଲ୍ ଲାଗ୍ବ। ନିମକି ମୁଢ଼ି ଟିକେ ମିଶେଇଲେ ବି ଭଲ୍ ଲାଗ୍ବ, ଯେନ୍ତି ଖାଇବେ ବି ସେନ୍ତି ଭଲ୍ ଲାଗ୍ବ। କେନ୍ତା ଲାଗ୍ଲା ଯେ ମୋର୍ ମୁଗ ବୁଟର ଚାଟ୍, କରିକିରି ଖାଇ ଦେଖବେ ଆଉ କମେଣ୍ଟ କରବେ। ଆମେ ତ ସବୁଦିନ ଖାଉଛୁଁ, ଆମକୁ ଭଲ୍ ଲାଗୁଛେ। ଆଉ ମୋର୍ ଫେସବୁକ୍‌ରେ ଯେନ୍ମାନେ ଦେଖୁଛେ ବି କମେଣ୍ଟ ଟିକେ କରବେ, ଲାଇକ୍ କରବେ, ୟୁଟ୍ୟୁବରେ ବି କମେଣ୍ଟ କରବେ।